ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫେର୍ ଗୁଟେ ନ୍ୟୁ ଭିଡ଼ିଓକେ। ତ ଆଜି ହଉଛେ ରବିବାର ଆଉ ଇହାଦେ ଟାଇମ୍ ହେଇଗଲାନ 9:30। ତ ସକାଲର୍ ସବୁ କାମ୍ ମୁଇଁ ସାରିଦେଲିନ। ଆଉ ଇହାଦେ ଇଟା ମୋର୍ ରନ୍ଧାବଢ଼ା ଷ୍ଟାର୍ଟ ହେଲାନ। ତ ଭାତ୍ ଦାଲ୍ ହେଇସାରଲାନ। ଆଉ ଇଟା ଆଜି ହେବା ଆମର୍ ମଟନ୍। ବାବୁ ଆସିଛେ ଆଜି। ତ ଇଟା ମୁଇଁ ମସଲାକେ ଯାଏସିଁ ଗ୍ରାଇଣ୍ଡର୍ କରିଦେମି ବୋଲି। ଲାଇନ୍‌ର କାଏଁ ଗ୍ୟାରେଣ୍ଟି, ଲାଇନ୍ ଆମର୍ ଇନ ପଲଉଛେ ବି ହେନ୍ତା କେତେବେଲେ କେନ୍ତା। ତ ଇଟାକେ ମୁଇଁ କିନି ପହେଲା ମଟନ୍ ରାନ୍ଧବାର୍ ଆଗରୁ କିନି ତେଲ୍‌ରେ ଆଲୁକେ ମୁଇଁ ଫ୍ରାଏ କରିଦେସି, ପୁରା ଲାଲିଆ ଲାଲିଆ ହେଇଯିବା। ଆଉ ତାପରେ ଇଟାକେ ଅଲଗା ଗୁଟେ ଜାଗାରେ ରଖିଦେସି। ଆଉ ତାପରେ ଯେନ୍ ସବୁ ହେଇସାରବା, ତାପରେ ପକାମି ଏତାକେ। ସିଝି ଯାଇଥିବା ନ, ଫ୍ରାଏ କଲା ବେଲକେ ନ ସିଝି ଯାଇଥିବା। ଏଇଟା ବସେଇଦେସି। ତାପରେ ମୁଇଁ ମସଲା ପେସେଇସି। ଦେଖିପାରୁଥିବେ, ପୁରା ଲାଲ୍ ହେଇଗଲାନ, ଫ୍ରାଏ ହେଇଗଲାନ ଏଇଟା। ଏଇଟା ଲାଲ୍ ଯେତେବେଲେ ଯେନ୍ ହେଇଯାଏସି କିନି, ପୁରା ସିଝି ବି ଯାଏସି। ତ ମୁଇଁ ତ ମଟନ୍ ନାଇଁ ରାନ୍ଧେ, ଏଇଟା ଦୁଇ ନମ୍ବର୍ ଥର ରାନ୍ଧୁଛେଁ। ଆଗର ଥର ରାନ୍ଧିଥିଲି, ଆଉ ଏଇଟା ମୁଇଁ ଦୁଇ ନମ୍ବର୍ ଥର ରାନ୍ଧସି। ପହେଲା ଥର ରାନ୍ଧିଥିଲି, ସମସ୍ତେ ଭଲ୍ ଲାଗୁଛେ ରାନ୍ଧବୁ ବୋଇଲେ। ଖାଏ ନାଇଁ ମୁଇଁ ମଟନ୍, ବାକି ପହେଲା ଥର ଯେନ୍ ରାନ୍ଧିଥିଲି ଭଲ୍ ଲାଗୁଛେ ବୋଇଲେ, ବୋଇଲେ ଏଇଟା ଦୁଇ ନମ୍ବର୍ ଥର। ହଁ, ସିନେ ରାନ୍ଧିଦେମି ଯଦି ଭଲ୍ ରାନ୍ଧି ଜାନିଛେଁ ବୋଇଲେ ବୋଇଲି। ତ ଏଇଟା ଯଦି ଏଇଟା ଫ୍ରାଏ ହେଇଗଲା, ମୁଇଁ ଅଲଗା ଗୁଟେ ଜାଗାରେ କାଢ଼ିକିରି ରଖିଦେମି। ଆଉ ଇଟା ଇ ତେଲ୍‌ରେ ହିଁ ଏକା କିନି ମୋର୍ ମା ମତେ ଏନ୍ତା ବତେଇଥିଲା, ଆଉ ସେ ରାନ୍ଧସି ବି, ଦେଖିଛେଁ ବି। ପହେଲା ମାଂସକେ କିନି ତେଲ୍‌ରେ ପହେଲା ଏନ୍ତା ଫ୍ରାଏ କରିକିରି ଅଲଗା ଜାଗାରେ ରଖିଦେବା। ତାପରେ ମାଂସକେ ନୁନ୍ ଟିକେ ଦେଇକରି ଟିକେ ସିଝେଇ ଦେବା କଢ଼େଇରେ। ତ ମୁଇଁ ବି ହେନ୍ତା କରସିନ ଏକା, କରସିନ ଏକା ମତଲବ୍ ଦୁଇ ନମ୍ବର୍ ଥର ଏଇଟା କରୁଛେଁ। ପହେଲା ଗୁଟେ କରିଥିଲି, ଏଇଟା ଦୁଇ ନମ୍ବର୍ କରୁଛେଁ। ତ ହେନ୍ତା ମୁଇଁ ସେ ମଟନ୍‌କେ ବି ସେଥିରେ ପକେଇଦେମି ଆର୍ ନୁନ୍ ଦେଇକରି ଆପନେ ଆପ୍ ପୁରା ତାର୍ ପାନି ବାହାରି ଯିବା, ଆଉ ସେ ପାନି ସେଠିଟା ସେଠି ହିଁ ମରିଯିବା। ତ ଦେଖୁନ୍, ମଟନ୍ ଇଟା ଅଧା କିଲୋ ଅନା ହେଇଥିଲା। ତ ଏଥିରେ ଯଦି ପକେଇ ଦେଇକରି କିନି ନୁନ୍ ପକେଇଦେବ, ଆପନେ ଆପ୍ ସେ ପାଏନ୍ ପୁରା ତାର୍ ବାହାରି ଯିବା, ଆର୍ ସେଥିଟା ସେଥିନ ହିଁ ସିଝିଯିବା। ଆର୍ ସିଝି ସାରିଲା ପରେ କିନି ମୁଇଁ ତାପରେ ତାହାକେ କାଢ଼ିଦେବା, ସେ ପାଏନ୍ ପୁରା ମରିଯିବା, ତାପରେ ମୁଇଁ କାଢ଼ି ଦେସି। ତ ସକାଲର୍ ଭିଡ଼ିଓ ମୁଇଁ କିଛି ନାଇଁ ଦେଖେଇନ ଆଜି, କାଁ କରି ବୋଇଲେ ଭିଡ଼ିଓଟା ପୁରା ଲଙ୍ଗ୍ ହେଇଯିବା ବୋଲିକରି। ତ ନୁନ୍ ବି ଏଥିରେ ଦେଇ ଦଉଛେଁ। ଆଉ ସକାଲେ ଆଜିକା ନାସ୍ତା କିଛି ନାଇଁ ହେଇ, ବାହାରୁ ଅନା ଯାଇଥିଲା ଆଲୁଚପ୍ ସିଙ୍ଗଡ଼ା। ଆଉ ଇଟା ବାବୁ ଯେନ୍ ଦିନୁ ବାହାରୁ ରହେଲାନ କିନି, ମୁଇଁ ସକାଲୁ ନାସ୍ତା ହେତେ ଇମ୍ପୋର୍ଟାଣ୍ଟ ନାଇଁ ଦିଏଁ। କାଁ କରି ବୋଇଲେ ଦେଖୁନ୍, ସକାଲୁ ଯିବା ଅମନ୍ ସ୍କୁଲ୍, ସେ ବାହାରେ ଖାଇଦେବା। ମୁଇଁ ଏନ୍ତି ଚାହା ମୁଢ଼ିରେ ବି ଚଲେଇ ଦେସି। ଆଜ୍ଞା ଯଦି ଆସ୍ବେ ବୋଇଲେ ଆଲୁଚପ୍ ସିଙ୍ଗଡ଼ା କାଣା ଆନିଥିବେ ବୋଇଲେ ବି ଖାଇଦେଲେ ବି ଚଲି ଯାଉଛେ। କେନ୍ ଦିନେ ବନେଇ ଦେସି, ହେତେ ଇମ୍ପୋର୍ଟାଣ୍ଟ ନାଇଁ। ବଡ଼ ବାବୁ ଯେତେବେଲେ ଥିଲା କିନି ପୁରା ନାସ୍ତାଟା ନିହାତି। ଆଉ ଇଟାକେ ମୁଇଁ ଢାକିକରି ରଖିଦେମି। ଆଉ ଗୁଟେ ମଜା କଥା ମୁଇଁ କହୁଛେଁ, ମୁଇଁ ନାଇଁ ଖାଏ ମଟନ୍, ମୋର୍ ଶାଶୁ ମା ନାଇଁ ଖାଏ ମଟନ୍, ଆରୁ ଆମର୍ ବିନି, ମାନେ ମୋର୍ ଦେରେନ୍, ମୋର୍ ତଲର୍ଟା, ସେ ବି ନାଇଁ ଖାଏ ମଟନ୍। ଖାଲି ଆମର୍ ଜେଣ୍ଟସ୍ ମାନେ ଖାଏସନ୍, ଆମେ ଲେଡ଼ିସ୍ ଯାହା ବି ଅଛୁଁ ନାଇଁ ଖାଉଁ। ଆଉ ବାକି ଆମର୍ ନିନି ଖାଏବା କି କାଣା ଯେ କିଏ ଜାନିଛେ, ଗୁଡଲି ଛୋଟ୍ ଅଛେ। ଆଉ ଚିକେନ୍ ଖାଇଦେସି କେତେବେଲେ କେନ୍ତା, ଆଉ ମଟନ୍‌ଟା ନାଇଁ ଖାଏବାର୍ ତାଲି। ହେତେ ମଜା କଥାଟିଏ, ଆମେ କେହି ନାଇଁ ଖାଉଁ, ଆମର୍ ଲେଡ଼ିସ୍ ଯାହା ଅଛୁଁ ଘରେ। ତ ଦେଖୁନ୍, ପାନି ଏଟା ଡବ୍ ଡବ୍ ପୁରା ଡବକି ଗଲା ବେଲେ ହେଇଗଲାନ। ଆଉ ଏଟା ଯେତେବେଲେ ସିଝେଇଦେବ, ମାଂସ ହାଡ଼୍ ପୁରା ଅଲଗା ଅଲଗା ହେଇଯିବା, ହେତେ ଟାକର୍ ପୁରା ସିଝିଯିବା। ପାନି ପୁରା ଘବ୍ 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 ହେଇଗଲାନ। ପୁରା ମରିଯିବାନ ଇ ପାନି ଏଥିରଟା ଏଥିନ। ତ ମୁଇଁ ପିଆଜ୍, ପାତଲ୍ଘଣ୍ଟା, ମସଲା ତ ବାଟି ସାରିଲିନି, ସବୁ ହେନ୍ତା କରି କିନି ରଖି ସାରିଲିନ ରେଡ଼ି କରି। ତ ଇଟାକେ ଅଲଗା ଗୁଟେ ଜାଗାରେ ମତେ ହେଇଗଲା ବେଲେ ଲାଗଲା, ପାନି ମରିଗଲା, ତାପରେ ମୁଇଁ ରଖିଦେଲି ଅଲଗା ଗୁଟେ ଜାଗାରେ। ଆଉ ଏଥିରେ ଫିର୍ ଇ କଢ଼େଇରେ ହିଁ ଏକା ଫିର୍ ତେଲ୍ ପକାଲି, ମସଲା ତାପରେ ମୁଇଁ କଷମି। ମୋର୍ ସର୍ଟ ଭିଡ଼ିଓରେ ତ ବହୁତ୍ ଭ୍ୟୁଜ୍ ଆଏସି, ବାକି ଯେନ୍ମାନେ ବି ଦେଖୁଛନ୍, ମୋର୍ ଲଙ୍ଗ୍ ଭିଡ଼ିଓ ବି ଦେଖିବେ, ସପୋର୍ଟ କରବେ, ଲାଇକ୍, କମେଣ୍ଟ, ସେୟାର କରବେ, ଆପଣମାନକର୍ ସାଙ୍ଗସାଥିମାନକୁ ସେୟାର କରବେ। ଆଉ ଭିଡ଼ିଓ ଭଲ୍ ଲାଗୁଛେ କି କେନ୍ତା କାଣା କମେଣ୍ଟରେ ଜଣାବେ। ନାଇଁ ଜଣାଲେ ତ ଗୁଟେ ଜିନିଷ୍ଟେ କରୁଥିବ, ନାଇଁ ଜଣାଲେ ଜାନି ନାଇଁ ହୁଏ ଯେ ହଉଛେ କି ନାଇଁ ହେବାର୍, କି କେନ୍ଟା ଭୁଲ୍ ରହେଲା କି କେନ୍ଟା ଭଲ୍ ରହେଲା। ତ ହେଥିର୍ଲାଗି ମୋର୍ ଭିଉଅର୍ସମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ ଯେ ବତାବେ। ତ ତେଲ୍ ସୁର୍ଷୋ ଦେଇ ସାରିଲା ପରେ ସେ ପତର୍ ଦେଇଦେଲି। ପତର୍ ଦେଇ ସାରିଲା ପରେ ଇନି ତାପରେ ମୁଇଁ ପିଆଜ୍କେ ଦେଇ ଦଉଛେଁ। ଇ ପତର୍ ଦେଲେ କାଣା କି ବଢ଼ିଆ ସ୍ମେଲ୍ ଆଏସି। ଦେଖୁନ୍, ଖିରିରେ ବି ପକାବେ, ଭଲ୍ ଲାଗ୍ସି। ଯେନ୍ଥି ବି ପକାବେ ବଲନ୍ତୁ, ଯେନ୍ଥି ପଡ଼ବାର୍ କଥା, ଯଦି ଚାହାରେ ବି ପକେଇଥିବେ ବଲେ ମଗମଗଉଥିସି ତେଜ୍ ପତର୍। ତ ମୋର୍ ପିଆଜ୍, ଏଥିରେ ଆଉ ଗୁଟେ ଜିନିଷ୍ କହେସି ମୋର୍ ମା ଯେ ତେଲ୍ ସୁର୍ଷୋ ଫୁଟି ସାରିଲା ପରେ ଚିନି ଟିକେ ପକାଲେ କଲର୍ ଭଲ୍ ଆଏସି ବଲସି, ବାକି ମୁଇଁ ନାଇଁ ଦେଇନ। ତ ମୋର୍ ପିଆଜ୍ ହେଇ ସାରିଲା ପରେ ଏଥିରେ ମୁଇଁ ମସଲାକେ ଦେଇ ଦଉଛେଁ। ଆଉ ମସଲାକେ କଷିଦେମି ପୁରା ଶୁଖା ଶୁଖା। ଆର୍ ତାର୍ ପରେ ପରେ ନ ମୁଇଁ ପାତଲ୍ଘଣ୍ଟା ଦେଇଦେସି। ପାତଲ୍ଘଣ୍ଟା ବି ଠିକ୍ ମସଲାର୍ ସାଙ୍ଗେ ମିକ୍ସ ହେଇକିରି ବିଲିଯିବା। ଏଥିର୍ ପରେ ପରେ ନ ମୁଇଁ ପାତଲ୍ଘଣ୍ଟାକେ ବି ଦେଇ ଦଉଛେଁ, କାଟିକି ରଖିଛେଁ। ଗିନା ଧୁଇ ଧୁଆ କରି ପାନି ଟିକେ ପକେଇ ଦେସି, ନାହେଲେ ତଲି ଲାଗିଯିବା। ମସଲା ଟିକେ ସିଝଲେ ହିଁ କାନେ ଭଲ୍ ଲାଗ୍ସି ନାଇଁ କେଁ। ମସଲା ପୁରା ମୋର୍ ସିଝବାର୍ ଲାଗି ମୁଇଁ ତାହାକେ ଛାଡ଼ି ଦେଇଛେଁ। ଆଉ ଏଥିରେ ଆଜି ମୁଇଁ ଗୁଣ୍ଡ ହଲ୍ଦି ବାଟି ଦେଇଛେଁ ମସଲାରେ। ଗୁଣ୍ଡ ହଲ୍ଦି ନାଇଁ ଥାଇ ମୋର୍ ପାଖେ। ତାପରେ ହଲ୍ଦି ସିଝେଇଥିନି, ପିସେଇ ଆନବାର୍ ଲାଗି କହୁଥିଲେ, ରଖିଦେଇଛେଁ। ବାକି କେତେବେଲେ କେନ୍ତା ଯଦି ନାଇଁ ଥିବା ବେଲେ ମସଲା ବାଟ୍ଲା ବେଲେ କିନି ଟିକେ ଦେଇଦେସି, ବଢ଼ିଆ କଲର୍ ଆଏସି ଆର୍ ପୁରା ଦାଉଁ କରସି। ତ ମସଲା ଦେଖୁନ୍ ହେଇଗଲା, ଆର୍ ଯେନ୍ ତେଲ୍ ଚାରିତରା ଫୁଟ୍ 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 ହେବାର୍ ତଲି ଲାଗ୍ଲା ବାଗିର୍ ହେଇଗଲା, ମସଲା ହେଇଗଲା। ତାପରେ ଏଇଟା ମୁଇଁ ଏଥିରେ ଛାଡ଼ି ଦଉଛେଁ। ଆଉ ଏଟାକେ ଫେର୍ ଟିକେ ସବୁ ମିକ୍ସ ହେବା ବାଗିର୍ ମସଲା ମିକ୍ସ ହେବା, ତାକରି କିନି ଫେର୍ ମୁଇଁ ଭାଜିଦେମି। ଆଉ ଇଟା କେନ୍ତା ଯେ ଥଣ୍ଡା ମତେ ଟିକେ ବେଶୀ ରହିଯାଉଛେ, କଥା କହେଲେ ବି ତଣ୍ଟି ମୋର୍ ଘେର୍ ଘେର୍ ହଉଛେ, ଥଣ୍ଡା ମୋର୍ ଦିହନ କେତେବେଲେ ଯିବାର୍ ନାଇଁ। ଗଧା ପୁଡ଼ା ବି ହେନ୍ତା କମ୍ କରୁଛେଁ, ଏଇଟା ପାଗ୍ ଫିର୍ ଦେଖିବେ। ତ ଯେନ୍ମାନେ ବି ଖାଉଛନ୍ ମଟନ୍ କିନି, ବର୍ଷା ପାଗରେ ମସ୍ତ ହେଇଛେ ବୋଲୁଛନ୍। ପାଗ୍ ଗୁଟେ ଅଲଗା କରିଛେ କିନି। ତ ଟିକେ ପରେ ସବୁ ମିକ୍ସ ହେଇ ସାରିଲା ପରେ ମୁଇଁ ସେ ଆଲୁକେ ଫେର୍ ପକେଇ ଦଉଛେଁ ସେଥିରେ। ଆର୍ ସବୁକେ ମସଲାକେ ମିକ୍ସ କରିକରି ଛାଡ଼ିଦେମି ଟିକେ 5-7 ମିନିଟ୍ ବାଗି ମିକ୍ସ ହେବା ମସଲା ସବୁ, ସେଥିରେ ନୁନ୍ ଫିର୍ ଭେଦବା। ଆଉ ଏଥିରେ ଯେନ୍ ପାନି ମୁଇଁ ଦେମି କିନି, ଆଉ ଟିକେ ଦେଇଦେସି ନୁନ୍ ଏଥିରେ। ଆଲୁରେ ନୁନ୍ ଦିଆ ନାଇଁ ହେଇ, ଖାଲି ମାଂସରେ କେନା ନୁନ୍ ଦୁଆ ହେଇକରି ଭଜା ହେଇଥିଲା। ଆଲୁକେ ଫିର୍ ଭେଦବା ନାଇଁ କେଁ ନୁନ୍ଟା। ତ ଏଇଟା ଫିର୍ ମୁଇଁ 5-7 ମିନିଟ୍ ଛାଡ଼ି ଦଉଛେଁ। ଛାଡ଼ି ସାରିଲା ପରେ ଦେଖୁନ୍, ହେଇ ସାରିଲା ପରେ ପାନିକେ ଡାଲି ଦଉଛେଁ, ଯେତ୍କି ଝୁଲ୍ କରବାର୍ କଥା କହୁନ୍ ତ। ଏଇଟା ତ ମଟନ୍ ଝୁଲ୍ ବୋଲୁଛନ୍। ତାପରେ ଯେନ୍ କହୁଥିଲି ମୁଇଁ, ନୁନ୍ ଟିକେ ଏଥିରେ ପକେଇଦେମି ଆଉ ଏଟାକେ ସିଟି ମରେଇଦେମି, ଯେତେଟା ସିଟି ମାରବାର୍ କଥା। ନୁନ୍ ଟିକେ ଦେଇଦେମି, ତାପରେ ପ୍ରେସର୍ କେନ ଆନି ଆସ୍ମି। ଆର୍ ଯେନ୍ ଚାର୍ ପାଞ୍ଚଟା ସିଟି, ମାଂସ ବାକି ଭଲ୍ଟା ବୋଲୁଥିଲି, କଅଁଲିଟା ବୋଲୁଥିଲି। ତ କଅଁଲିଟା ଯେହେତୁ ଥରେ ସିଝେଇ ଦେଇଛେଁ, ବେଶୀ ସିଟି ନାଇଁ ମାରଲେ ବି ହେବା। ତ ମୁଇଁ ପ୍ରେସର୍ରେ ବସେଇ ଦେଇକରି ସିଟି ମରଉଛେଁ, ତାପରେ ଦେଖମା ଟିକେ ପରେ। ଟିକେ ପରେ ଦେଖୁନ୍, ମୁଇଁ କଢ଼େଇରେ ସବୁକେ ରୁକିଦେମି। ଆଉ ଏଥିରେ ଯେନ୍ ମିଟ୍ ମସଲା ଯେନ୍ ନାଇଁ କେଁ, ଟିକେ ସେଥିରେ ଦେଇ ଦଉଛେଁ ଆଉ ଟିକେ ବାଗର୍ ବସେଇ ଦଉଛେଁ। ବସେଇ ସାରିଲା ପରେ ମୁଇଁ ଚଟନି ପତର୍ ଦେଇଦେଲି ଆଉ ଭଲ୍ କରି ମିକ୍ସ କରିକି ଥାଲି ଢାପି ଦଉଛେଁ। ଥଣ୍ଡା ହେଲା ପରେ ସମସ୍ତେ ଆସ୍ଲେ ନ ରେଡ଼ି ହେଇକରି। ମଟନ୍ କେନ୍ତା ଲାଗୁଛେ କହେବ ଏଁ ପିଲେ, ଭଲ୍ ଲାଗୁଥିଲେ କହେବ, ଭଲ୍ ନାଇଁ ଲାଗୁଥିଲେ କହେବ। ମସ୍ତ ହେଇଛେ। ରହେଲି ଆଜିର ଭିଡ଼ିଓରେ।